ମୋର୍ ନିଜର ସାଙ୍ଗ ବି ଗୁଟେ ସେଟିଂ କରି ପକାଲା। ମକେ କେନ୍ତା କରି ଜଲନ୍ ନାଇଁ ହେବା ୟାର, ମୁଇଁ ଯେ ସିଙ୍ଗଲ ଥିବି ଆର୍ ସେମାନେ ସେଟିଂ କରି ପକାବେ ଆଉ। ଯେନ୍ତା କରିବି ତାକେ ଡିଷ୍ଟର୍ବ କରବି ଏକା, ବ୍ରେକଅପ୍ କରାବି ଏକା। କଲ୍ କରସି ତାର ଗର୍ଲଫ୍ରେଣ୍ଡକେ। ହଁ, ହ୍ୟାଲୋ। ତମେ ଯେନ୍ ପିଲାକେ ଭଲ୍ ନାଇଁ ପାଏସ କେଁ, ସେଟା ମୋର୍ କ୍ଲୋଜ୍ ଫ୍ରେଣ୍ଡ ଏ, ପୁରା ଜିଗରି ଦୋସ୍ତ ଏ, ଜାନଲ କି ନି? ସେ ବହୁତ ହାରାମି ପିଲା ଏ, ଫାଲତୁ ପୁରା, ବହୁତ ଫାଲତୁ ପିଲା ଏ, ଜାନଲ କି ନି? ତମେ ସେଟାକେ ବ୍ରେକଅପ୍ କରିଦିଅ, ଜାନଲ? ମୋର୍ ଜିଗରି ଦୋସ୍ତ ଏ ଏଟା, ହଁ, ମୁଇଁ ନାହେଲେ ତମକେ କହତି କେଁ? ଏଟା ବୁଝ, ତାର୍ ମୋବାଇଲରୁ ମୁଇଁ ତମର୍ ନମ୍ବର କଲେ କଲ୍ ଚୁରାଲି ଆର୍ ଏଟା କଲ୍ କରିଛେଁ, ଜାନଲ? କାଏଁ କି ଭିତ୍ରି ଜିନ୍ଦଗି ବରବାଦ ହେଇଯିବା ବୋଲିକି ମୁଇଁ ଭାବି କରି କରିଛେଁ, ଜାନଲ? ତମେ ବ୍ରେକଅପ୍ କରିଦିଅ, ହେଲା। ବହୁତ, ବହୁତ ଫାଲତୁ ପିଲା ଏ, ହଁ। ଲେକିନ୍ ମୁଇଁ ଭଲ୍ ପିଲା ଏ, ହେଁ। କାଟି ଦେଲା। ହଁ, ଏକ୍ ତ ବ୍ରେକଅପ୍ ହେବା ଏକା। ଭଗବାନ। ସିଙ୍ଗଲ ପିଲା ମୁଇଁ, ସେମାନେ ମାଲ୍ ସେଟିଂ କରିଦେବେ ଆର୍ ମୁଇଁ ନାଇଁ କରବି ତ ଜଲନ୍ ହେବା ନା ଭାଇ। ब्रेकअप होएगा, हम नहीं करेंगे तो किसी को भी करे नहीं दूंगा।